ହଁ, ଇଟା କେନ୍ ଗାଁ ଏ? ଇଟା ପତରାପାଲି ଆଜ୍ଞା। ଯେ ଇଟା କାଣା ଦେଇକରି କପା ଚାଷ୍ କରିଛନ୍? ଇଟା ପହେଲା ସୁପର ଡିଏପି ଦେଲୁଁ। ହଁ। ଆଉ ତାପରେ ମଞ୍ଜିରେ ତାମାନେ ଆମର୍ ଇ ଅର୍ଗାନାଇଟ୍‌ଟେ, ଇଟା ଆମର୍ ମଞ୍ଜିରେ ଏତ୍କି ତାମାନେ ଚୁଟେ ମେସେଇ କରି, ସାନି କରି ଆମେ ଇଟା ଜଗେଇଥିଲୁ ମଞ୍ଜିରେ। ହଁ, ହଁ। ମଞ୍ଜିରେ ଜଗେଇ ସାରିଲା ପରେ ତାପରେ ସିଙ୍ଗଲ ବେଲ୍କେ ତ ନି ଦେଇ, ଡବଲ ଗାର୍ କଲା ବେଲେ ଇଟା ଆମେ ତାମାନେ ସାର୍‌ରେ ମେସେଇ କରି ଦେଇଥିଲୁ। ଓହୋ, ଯେ କେତେ ସାର୍‌ରେ କେତେ ଅର୍ଗାନାଇଟ୍ ଦେଇଥିଲ? ଆମର୍ 30, 3 ଏମ୍ଏଲ୍ ଦେଇଥିଲୁ। 1 କେଜି ସାର୍‌ରେ 3 ଏମ୍ଏଲ୍ ଦେଇଥିଲେ? 1 କେଜି ସାର୍‌ରେ ତାମାନେ 3 ଏମ୍ଏଲ୍ ଦେଇଥିଲୁ। ଯେ ଇ ବର୍ଷର ଗଛ କେନ୍ତା ଅଛେ ଆର୍ ଗଲା ବର୍ଷ କେନ୍ତା ହେଇଥିଲା? ଗଲା ବର୍ଷ ହେଇଥିଲା ନା ହେବାଟା ଯେ ଏତେ ତାମାନେ ଗଛ୍ ତାମାନେ ଏତେ ହଷ୍ଟ ଫୁଷ୍ଟ ବି ନି ଦିଶୁଛେ, ଏତେ ଗ୍ରୋଥ୍ ନି ଦିଶୁଛେ। ଓହୋ। ଇ ବର୍ଷଟା ପୁରା ସକ୍ସେସ୍ ହେବା ବୋଲି ମୋର୍ ଆଶା। କେତେ ଏକଡ଼ ଏନ୍ତା ହେଇଛେ ତୁମର୍ ଚାଷ୍? ଆମର୍ ଇଟା ହେଇଛେ 5 ଏକଡ଼ ଆଜ୍ଞା। ହଁ, ହଁ, 5 ଏକଡ଼ ହେଇଛେ ନାଇଁ କେଁ? ହଁ। ଯେ କେତେ ବର୍ଷ ହେଲାନ ଅର୍ଗାନାଇଟ୍ ଦେଇକରି ତମେ ଚାଷ୍ କରୁଛ? ହେଲାନ, ଧାନ୍‌ରେ ତ ଆମେ ଧାନ୍‌ରେ ବି ଏନ୍ତା ଦେଇଥିଲୁ, ଧାନ୍ ବି ପୁରା ଭଲ୍ ହେଇଛେ। ଆଉ ହେଲାନ 7 ବରସ୍ ଯେ ହେଇଗଲାନ ଆଜ୍ଞା। 7 ବରସ୍ ହେଇଗଲାନ। ହଏ, ହଏ। ମାନେ ଏମିତି ଭଲ୍ ଅମଲ୍ ଇଟା କରୁଛନ୍ ଆଉ ଭଲ୍ ଲାଭ୍ ମିଲି ପାରୁଛେ ନି କେଁ? ହଁ, ଲାଭ୍ ବହୁତ, ଆମେ ଲାଭବାନ୍ ହେଇଛୁଁ। ଓହୋ, ମାନେ କିଛି ପ୍ରୋବ୍ଲେମ୍ ନି ହେବାର୍? ନି ହେବା କିଛି। ଗଛ୍ କେ କିଛି ରୋଗ୍ ବି ନି ଲାଗବାର୍? ରୋଗ୍ ବି ନି ଲାଗବାର୍। ଭଲ୍ ଓଜନ୍ ବି ହଉଛେ, କପା ବି ବେଶୀ ହଉଛେ। ହଁ, ଓଜନ୍ ବି ବହୁତ ହଉଛେ। ଠିକ୍ ହେ, ଠିକ୍ ହେ, ଠିକ୍ ଅଛେ ତାହେଲେ।